ହାଏ ଫ୍ରେଣ୍ଡସ୍, ଆଜି ଆମେ ଯାଉଛୁଁ ଇଟା ଖରିଆର ଓ ନୂଆଖାଇ ସପିଂ କରବାର୍ ଲାଗି। ଆମେ କାଣା ସବୁ ସପିଂ କରମୁ ଯେ ଭିଡିଓକେ ପୁରା ଦେଖନ୍। ହାଏ ଫ୍ରେଣ୍ଡ, ଆମେ ଖରିଆର ଯାଉଛୁ ସପିଂ କରି। ଭିଡିଓ ପୁରା ଦେଖ, ଲାଇକ୍, ସେୟାର, ସବସ୍କ୍ରାଇବ କରବା ଆମର ଚ୍ୟାନେଲ। ଆମ ବାପା ଗାଡ଼ି ଚଲାଉଛନ୍, ଆମେ ଆଗରେ ଅଛେ, ଆମ ପଛରେ ଅଛେ। ହ୍ୟାଲୋ ଗାଇସ୍, ଆମେ ଖରିଆର ପହଞ୍ଚି ଗଲୁ। ତ ଆମେ ଖରିଆର ପହଞ୍ଚି ଗଲୁ। ଆଉ ଦେଖିପାରୁଥିବେ, ଆମ ବାବୁ ଏଇଟା ଆଇସ୍କ୍ରିମ୍ ଖାଇମି ବୋଇଲାକେ ଏଇଟା ଆଇସ୍କ୍ରିମ୍ କିଣିଦେଲୁ। ତ ଆଇସ୍କ୍ରିମ୍ ଖାଉଛନ୍, ଦେଖିପାରୁଥିବେ। ତ ଆଇସ୍କ୍ରିମ୍ ଖାଇ ସାରିଲା ପରେ ଆମେ ତୁଲସୀ NXT, ଯେନ୍ଟା କି ସପିଂ ମଲ୍, ସେନ୍କେ ଯିମା ଆମେ। ତ ଯେନ୍ତା ଭିତରକୁ ପଶିଗଲୁ, ସେନ୍ତା ଲୋକ୍ ଯେତେ ତଳେ ଭିଡ଼ ଅଛନ୍ ଯେ ଆମକେ ତ କେନ୍ ଆଡ଼େ ଯିମୁ ଆମେ ବୋଲି ଭାବୁଲୁ। ତ ଦେଖିପାରୁଥିବେ, ଏଇଟା ଭିତରେ ବହୁତ ଲୋକ୍ ଅଛନ୍। ତ ଫାଇନାଲି ଆମକେ ତ ଆମ ବାବୁର୍ ଲାଗି ଡ୍ରେସ୍ କିଣବାର୍ ଥିଲା, ହେଥିର୍ ଲାଗି ତ ଭିତରକେ ଗଲୁ। ଭିତରକେ ଗଲା ପରେ ଚାରିଆଡ଼େ ଦେଖି ବୁଲଲୁ ଯେ ସବୁଆଡ଼େ ବଡ଼ ବଡ଼ ଲୋକର୍ ଡ୍ରେସ୍ ଥିଲା। ତ ଫାଇନାଲି ପହଞ୍ଚି ଗଲୁ ଯେନ୍ଟା କି ଛୋଟ ଛୋଟ ଲୋକର୍ ଡ୍ରେସ୍ ମିଲସି ସେ ପାଖକେ। ବାବୁର୍ ମା କନଫ୍ୟୁଜ୍ ହେଇଯାଉଥିଲେ, କେନ୍ଟା ନେମୁ କେନ୍ଟା ନାଇଁ ବୋଲିକରି। ତ ବାବୁକେ ନିଜେ କହିଲୁ କି ତୁ ନିଜେ ତମେ ବାଛ ବୋଲିକରି କହିଲୁ ବାବୁକେ। ବାବୁ ତ ବେଶୀ ଖୁସି ହେଇଯାଉଥିଲା, ଯେନ୍ ଡ୍ରେସ୍ ନେଲେ ବି ଚଲବା ନା ବୋଲୁଥିଲା। ତ ଉପରକେ ବି ଗଲୁ, ଉପରେ ବୁଲାବୁଲି କଲୁ, ତାପରେ ଲାଷ୍ଟକେ ଫାଇନାଲି ଆମେ ପଲେଇ ଗଲୁ। ବାବୁର୍ ଲାଗି ଡ୍ରେସ୍ କିଣା ସରିଗଲା। ତ ମାଇଜିର୍ ମନ୍ ନାଇଁ ବୁଝଲା ଆଉ ଏମ୍ ମଲ୍କେ ବୁଲିଯୁଁ ବୋଇଲା। ତ ଏମ୍ ମଲ୍କେ ଗଲା ପରେ ଦେଖୁଛ କାଁ କାଁଟା ତାବା, ଡବା, ଚଖୁ, ଛୁରୀ, କାଁ କାଁଟା ମାନେ ଦୁନିଆର ଭୁରକୁଟି ଘିନି ବସଲା ଯେ ମୁଇଁ ଦେଖିକରି ବେଡ଼ା ଆରୁ। ତ ଲାଷ୍ଟକେ ଇ ତାବା ଗୁଟେ ନେ ନା ବୋଇଲା, ନାଇଁ, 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 ଇ ତାବା ନି ନୋ, ଖୁବ୍ ଟଙ୍କା ପଡ଼ିଯାଏସି ବୋଲି କହେଲା। ତ ମୋର୍ ମାଇଜିକେ କହିଲି, ମୋର୍ ଲାଗି ଗୁଟେ ଡ୍ରେସ୍ ବାଛି ଦେବ ଚାଲ ବୋଲି କହିଲି। ଯେ ଶସ୍ତା ସୁନ୍ଦରଟାକେ ମୋକେ ବାଛି କରି ଦେଲେ, ଦେଖୁଛ ତ, ହାଫ୍ ବନିଆନ୍ ଖନେ ମୋକେ ବାଛି କରି ଦଉଛନ୍। ଠିକ୍ ଅଛେ ହୋ, ତମର୍ ଇଚ୍ଛା, ତମେ ଯେନ୍ତା ବୋଇଲେ ସେନ୍ତାଟା ପିନ୍ଧମା। ଆଉ ହାଫ୍ ହାଫ୍ ପ୍ୟାଣ୍ଟ ଦୁଇ ଖଣ୍ଡ ଘିନି ଦେଲେ ଆଉ ବନିଆନ୍ ଖଣ୍ଡେ ଘିନି ଦେଲେ। ତ ଏମ୍ ମଲ୍ରେ ଗୁଟେ କଥା ମତେ ଭଲ୍ ଲାଗଲା, କମ୍ କମ୍ ଶସ୍ତା ସୁନ୍ଦରରେ 200-300 ଭିତରେ ଯେନ୍ତା କି ଏନ୍ତା ଏନ୍ତା ଭଲ୍ ଭଲ୍ ଡ୍ରେସ୍ ମାନେ ଥିଲା ଯେ ମକେ ତ ଏନ୍ତି ଲାଗୁଥିଲା ଯେ ସବୁ ଉଠେଇ ନେ ନା କରି ଲାଗୁଥିଲା। ବାକି କାଁ କରବ? ତ ଦେଖ, ଏଇଟା ଖେଲନା ମାନେ ବି ଅଛେ, ବହି ପତର ମାନେ ବି ଅଛେ। ଦେଖ ତ, ଆମ ବାବୁର୍ ଲାଗି ବହି ଦୁଇ ଖଣ୍ଡ କିଣିଦେମା, ଆଉ ଖେଲନା ବା ଲାଗି ପୁରା ଜିଦି କରୁଥିଲା ଯେ ଖେଲନା ବି। ତ ଫାଇନାଲି ଏମ୍ ମଲ୍ର ସପିଂ ସରି ଯାଇଥିଲା ନା, ତ ଲାଷ୍ଟକେ ତଲକେ ଆଉଥିଲୁ ନା, ଆରୁ ମୋର୍ ମାଇଜି ଦେଖଲା ପରଫ୍ୟୁମ୍, ଆଖି ପଡ଼ିଗଲା କେ ଏଇଟା ଘିନି ନଉନା ବୋଲି କହିଲା। ଠିକ୍ ଅଛେ, ତମର୍ ଇଚ୍ଛା ହୋ, ତମେ କେନ୍ଟା ପସନ୍ଦ କରୁଛ, ତମର୍ କେନ୍ ସେଣ୍ଟ ପସନ୍ଦ ଅଛି ସେଟା ବାଛ ବୋଲି କହିଲି। ତ ସବୁ ପରଫ୍ୟୁମ୍କେ ମାରି ହେଇ ହେଇ ଅଧା ପରଫ୍ୟୁମ୍ ତ ସରେଇ ଦି। ତାର୍ ପରେ ମନେ ପଡ଼ିଗଲା ଯେ ଆମ ବାବୁର୍ ଲାଗି ବେଗ୍ ଗୁଟେ ନେବାର୍ ଥିଲା ବୋଲିକରି, ସ୍କୁଲ ଯିବା ବେଗ୍ ଲାଗି, ସେଥିର୍ ଲାଗି ଆମ ବାବୁକେ ବେଗ୍ ଗୁଟେ କିଣି ଦେଇଗଲୁ। ସପିଂ ସବୁ ସରିଗଲା କେ ଭୋକ୍ ଯେନ୍ତା ଲାଗୁଥିଲା ଯେ ମାଇଜି ଧରି ନେଇଗଲା ମକେ ରେଷ୍ଟୁରାଣ୍ଟକେ। ରେଷ୍ଟୁରାଣ୍ଟରେ ଗଲା କେ ତାକେ ସାଦା ଭାତ ମଗେଇଦେଲି ଆର୍ ମୁଇଁ ଖାଇଲି ଚିକେନ୍ ବିରିୟାନୀ।